Welcome to new vlog. ଆମର୍ ନ୍ୟୁ ବ୍ଲଗ୍‌କେ ଆପଣମାନକେ ସ୍ୱାଗତ। ଆଜି ଆମର୍ ଏଇ ନ୍ୟୁ ବ୍ଲଗ୍‌ରେ ମୁଇଁ ଗୁଟେ ଆମର୍ ଏମାନକେ ଗୁଟେ ଏଛନ୍ ଖାଏବା କାଜେ ଗୁଟେ ଆଇଟମ୍ ସେ କହିଛେଁ, ସେମାନେ ବନଉଛନ୍ କି କେନ୍ତା ଯେ ଦେଖମା ଆଜି। ଚାଲ ଦେଖମା କାଣା କରୁଛନ୍ କି ନି କରବାର୍ ଯେ। ଖାଏବା କାଜେ ଗୁଟେ ଆଇଟମ୍ ତ କହିଛେଁ ମୁଇଁ। ଚାଲଲାନ ପ୍ରୋସେସ୍। ଯା ହଉ, ମୋର୍ କଥା ବି ମାନଲେ। ତମର ଇଚ୍ଛାରେ ଆଜି ପକୁଡ଼ି ବନା ହଉଛି। ଠିକ୍ ହେ, ଠିକ୍ ହେ। ଆଉ ଇନ ବାଇଗଣ। ବେଗନ କାଟି କରି ବି ରଖା ହେଇଛେ। ଏଟା ମିର୍ଚା ଛୋଟୁ ଛୋଟୁଟା। ତମର ଇଚ୍ଛାରେ ଆଜି ପକୁଡ଼ି ହଉଛେ ଯେ କେତେ ଖୁସ୍। ବଢ଼ିଆ ଲାଗଲେ ସେନେ ଖୁସ୍ ହେମୁ ନା। ଭଲ୍ ଲାଗବା ନା। ଦେଖ କେନ୍ତା ଲାଗୁଛେ ଯେ, ନୁନ୍ ଭେଲ୍ ଲାଗବା, ନି ଲାଗବା। ସେ ତମର ଇଚ୍ଛାରେ ହଉଛେ ଯେ ହେଟା ଖୁସ୍ କି ନାଇଁ କୁହ? ହଁ, I am happy. ରନ୍ଧା ରନ୍ଧି ବି ଷ୍ଟାର୍ଟ ହେଇଗଲା ନା? ହଁ, ଏବେ ଦାଏଲ୍ ଟିକେ ଲଗେଇ ଦେଇଛେ। କାଏଁ ଯେ କି 4-5 ବି ବାଜି ଯାଉଛେ ନା। ଆଜି ପାଗ୍ ଗୋଟେ ବି ପୁରା ବହୁତ ମେଘୁଆ ପାଗ୍ ଅଛେ। ଭୁଜିଆ ମାନେ ଭଲ୍ ଭଲ୍ ଦିଶୁଛେ, ଟିକେ ଲାଲ୍ ହଉ, ମଜା ଲାଗବା। ପକୋଡ଼ି, ଆଜି ଖାଇବା ପକୋଡ଼ି। ଏଟା ଆଜି ଆମର୍ ନ୍ୟୁ ମୋବାଇଲରେ ଏଟା ଫାର୍ଷ୍ଟ ମୁଇଁ ବ୍ଲଗ୍ ଷ୍ଟାର୍ଟ କରିଛେଁ। ଭିଡ଼ିଓ ଟିକେ ତ ଭଲ୍ ଲାଗୁଛେ ଆଉ ଗୋଟେ ମୋବାଇଲରୁ, ଏ ମୋବାଇଲରେ। ଆଉ ଫେସ୍ ମାନେ ବି ଟିକେ ଲାଇଟିଂ କରିଛେ। ଆପଣମାନେ ତ ଏଇ ମୋବାଇଲର, ନ୍ୟୁ ମୋବାଇଲର ଅନବକ୍ସିଂ ଦେଖିଥିବେ ଭିଡ଼ିଓ। ମୋବାଇଲର ନ୍ୟୁ ଅନବକ୍ସିଂ ଗୋଟେ ଭିଡ଼ିଓ ବି ଆନିଛୁଁ, ଏବେ ଛାଡ଼ିଛୁଁ, ଦେଖିନେବେ। ମୋବାଇଲ ତ ଭଲ୍ ଚାଲୁଛେ। ମୋବାଇଲର ଫିଚର ମାନେ ବି ଭଲ୍ ଅଛେ। ଏନ୍ତା ବ୍ଲଗ୍ ମାନେ କରବା କାଜେ ତାର୍ ଠିକ୍ ଫିଚର ଦେଇଛେ। ତମର ଖାଇବା ଲାଗି। ଏଟା ଭଜା ହେଇଗଲା। ବେଗନ କେତେବେଲେ ପକାବ? ପକାବି। ଭଜିଆ ବି ପୁରା, ପକୋଡ଼ି ବି ଗରମ ଅଛେ, ସଫ୍ଟ ଲାଗୁଛେ, ବାକି ଭଲ୍ ଲାଗିପାରେ। ଏବେ ବେଗନ ଛାନମା। ଏବେ ବାଇଗଣ। ବେଗନ ବି ହେଇଗଲା ନା ରେଡ଼ି? ବେଗନ ହେଇଗଲା ଏଛନ୍। ଏବେ କାଢ଼ି ଦେମା ନା ଏଇଟା। କେନ୍ତା ଲାଗୁଛେ? ଭଲ୍ ଲାଗୁଛେ ଭଜା। ଆମର୍ କୁକୁଡ଼ା ମାନେ ଘରକେ ଆରେ ନା ଢୁକବା କାଜେ। ତାର୍ ମା, ତାର୍ ଛୁଆମାନେ ସଲେ ମାନେ ଘର୍ ଢୁକି ଯୁଛନ୍, ହଗି ହଗା ପକଉଛନ୍ ଯେନେ ତେନେ। ଏଟା ମିର୍ଚା ମାନେ 1 ଇଞ୍ଚିଆଟା। ଜଲଦି ଜଲଦି ସାର, ଖାଏମୁ, ଖାଇବା କାଜେ ମନ୍ ଲାଗଲା ନା। ଏବେ ମୁଇଁ ଭଜିଆ ଆରୁ ବେଗନ ଚପ୍ ଆଉ ମିର୍ଚା ଛାନି ସାରଲି ନା। ଏବେ ମିଷ୍ଟର ବସିଛନ୍ ଖାଇବାର୍ ଲାଗି, ତାହାକେ ନେଇ ଦେମା। ଏଟା ପ୍ଲେଟ୍‌ରେ ତାଙ୍କର୍ ଲାଗି କାଢ଼ି ସାରଲି ନା। ଏବେ ନେଇ ଦେମା, ସେମାନେ କାଣା କହେବେ, କେନ୍ତା ଲାଗୁଛେ ଯେ ତାହାକେ ପଚରାମା। ଚାଲ ଯିମା। ଖେଇକରି କହ। କେନ୍ତା ଲାଗୁଛେ? ନୁନ୍ ବି ବଢ଼ିଆ ଲାଗୁଛେ। ବଢ଼ିଆ ଲାଗଲା କେଁ? ବେଙ୍ଗନ ଚପ୍ ଦେଖ। କେନ୍ତା ଲାଗଲା? ମିର୍ଚା କହ, କେନ୍ତା ଲାଗୁଛେ ଯେ? ରାଗ ଅଛି କେ? ଖୁବ୍ ରାଗ ବୁଆ। ହଁ। ଆଉ ସବୁ ଭଲ୍ ଲାଗଲା ତ? ହୁଁ, ଭଲ୍ ଲାଗଲା। ମିଷ୍ଟରକେ ତ ଭଜିଆ ଏଇଟା ମାନେ ଛାନି କରି ଦେଲି, ଭଲ୍ ଲାଗଲା ବୋଲି କରି କହେଲେ। ସେ ମନକରୁ ତ ଶୁନଲି ଭଲ୍ ଲାଗଲା ବୋଲି କରି। ଯଦି ଆପଣମାନକେ ଯଦି ଆଜିର ଭିଡ଼ିଓ ଆମର୍ ଭଲ୍ ଲାଗଲା ବେଲେ ଗୁଟେ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରିଦେବେ।